ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୁ ରାଧେ ରାଧେ। ଆଉ ଗୁଟେ ନୂଆ ବ୍ଲଗ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ମୁଇଁ ସକାଲୁ ସକାଲୁ ଏଟା ପଲେଇ ଆଇଲି ଖେତ୍ ଆଡ଼େ, ଦେଖି ପାରୁଥିବ ଏଟା ଆମର୍ ଜମିନ୍ ଆଡ଼େ। ଏଟା ଦେଖ, ମାନେ ହରା ଭରା ହରା ଭରା ଲାଗୁଛେ। ଏସେନ୍ ସବୁ ଧାନ୍ ମାନେ କହ ଠିକ୍ ଠାକ୍ ଅଛେ। ଆଉ ଯାହା ବର୍ଷା ବର୍ଷା ହେଲା ହେଲା, ଏଖେନ୍ ଟିକେ ବି ଛାଡ଼ି ଦେଇଛେ। ଏନ୍ତା ମଝି ମଝିରେ ବି ଆକ୍ଚୁଆଲିରେ ବର୍ଷା ଛାଡ଼ବାର୍ ବି କଥା। ତ ସେଥିର୍ଲାଗି ଧାନ୍ ବି ଠିକ୍ ଠାକ୍ ଏଖେନ୍ ତକ୍ ତ ଠିକ୍ ଅଛେ, ଘାସ୍ ଲଟା ବି ହେନ୍ତା ନି ହେଇ। ଆଉ କାଏଁଜେ ବୋଇଲେ ମୁଇଁ ୟୁରିଆ ନି ମାରେ କହ, ଟାଇମ୍ ପାଏବାର୍ ନି, ଇଆଡ଼େ ସିଆଡ଼େ ହେଇଯାଉଛେଁ ବୋଇଲେ ସକାଲୁ ସକାଲୁ ଡେଲି ମୁଇଁ ଏନ୍ତା ଆସି ଆସିକିରି ମୁଇଁ ଟିକେ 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 କରି ଏନ୍ତା ଗୁଟେ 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 ଜମିନ୍ ମାରିଦେ ବୁନତିଲ୍ ଯିବି ଯଦି ୟୁରିଆ ସାର୍ ବେଲେ ମୁଇଁ 4-5 ଦିନ୍ ଲାଗ୍ବା, ଏନ୍ତା କରି କରି ବୁନି ସାରିଦେବି କହୁଛେଁ। ଆଉ ଏଇଟା ମୁଇଁ ଦେଖ, ଏଇଟା ୟୁରିଆ ସାର୍ ନେଇକରି ଆସିଛେଁ। ଆମର୍ ବାଟ୍ ତ ଠିକ୍ ନାଇନ, ସବୁ ଖାଲି ବୋହିକିରି ଆନବାର୍ ଲାଗି ପଡ଼୍ସି। ତ ଠିକ୍ ଅଛେ, ଏଖେନ୍ ସାର୍କେ ଆମେ ୟୁରିଆ ସାର୍କେ ଏଖେନ୍ ମୋର୍ ସାର୍ ବୁନି ବୁନି ମାନେ କେନ୍ କଲର୍ ହେଇଛେ ଯେ ପୁରା ନିଲି କଲର୍ ହେଇଯାଇଛେ। ଏଇଟା ଭାବୁଥିବେ କି ଆପଣମାନେ କାଏଁ ସାର୍ ଏ କହିକିରି। ଏଇଟା ଦେଖ, ଏଟା ୟୁରିଆ ଅଛେ, ଟିକେ ଟିକେ DAP ମିଶେଇ ଦେଇଛେଁ କହ। ଆଉ ଇ ଯେନ୍ ନିଲିଆ ଦିଶୁଛେ ଏଟା, ଏଟା ଆକ୍ଚୁଆଲିରେ ଗଏଁଠ ପୋକ୍। ୟୁରିଆ ସାଙ୍ଗେ ଯଦି ଗଏଁଠ ପୋକ୍ ଉଷୁମ୍ ଭିରେଇକିରି ମାରିଦେଲେ, ମାନେ ଗଏଁଠ ପୋକ୍ ନି ଲାଗେ। ତ ସେଥିର୍ଲାଗି ମୁଇଁ ଫିର୍ ଭି ଲେଟ୍ କରିଦେଲି ନ, ଗୁଟେ ଗୁଟେ ଜନା ପଡୁଛେ ଆମର୍ ଥି ଗଏଁଠ ପୋକ୍ ଖାଇ ଦଉଛେ ଏଟା। ତ ସେଥିର୍ଲାଗି ମୁଇଁ ସେ ୟୁରିଆ ସାଙ୍ଗେ ଏଟା ଗଏଁଠ ପୋକ୍ ଭିରେଇକିରି ବୁନି ଦଉଛେଁ, ତାକି ଗଏଁଠ ପୋକ୍ ନି ହଏ କହିକିରି। ବୁନି ବୁନା ସାରିଦେଲି କହ, ଆର୍ ଫେର୍ ଘର୍ ଆଡ଼େ ଯାଉଛେଁ। ଫେର୍ ଘର୍ ଯାଇକିରି ଫେର୍ ଅଲଗା କାମ୍ କର୍ମା। ବହୁତ କଷ୍ଟ ହେଇଯାଉଛେ, ମାନେ ବହୁତ ପ୍ରେସର୍ ପଡ଼ିଯାଉଛେ, ସାର୍ ବି ମିଲବାର୍ ନି ଚାଷ୍ ଟାଇମ୍ ଥି। ତ ଠିକ୍ ଅଛେ, ଘର୍ ବି ଯାଉଁ। ତ ମୁଇଁ ଏଖେନ୍ ଏଟା ବାରିଆଡ଼େ ପଲେଇ ଆସ୍ଲି କହ। ବାରିଆଡ଼େ ଆସ୍ଲା ପରେ କାଁଜେ ବୋଇଲେ ସେ ଦିନୁ ନ ମୁଇଁ ପଲ୍ହା ଟିକେ ପକାବି ପକାବି କହୁଛେଁ, କୋବି ପଲ୍ହା, ବାକି ପକେଇ ନି ପାରବାର୍। ଆଉ ମୌସମ୍ ବି ଆଜକା ହିଁ ପକେଇଦେବି କହୁଛେଁ, ବାକି ମୌସମ୍ ଟିକେ ବି ବହୁତ ଖରାପ୍ ଅଛେ କହ ତ। ବର୍ଷା କେନ୍ତା ହେବା ଯେ କହୁଛେଁ, ଫେର୍ ଚିନ୍ତା କରୁଛେଁ। ଆଉ ତ ପୁଆଲ୍ ଟିକେ ବି ଢାପି ଦେବି କହୁଛେଁ, ଅଲଗା ବି ଦେସନ୍ ତ ମୁଇଁ ପୁଆଲ୍ ଢାପି ଦେବି କହୁଛେଁ। ଆଉ ପଲ୍ହା ପକେଇ ସାରଲା ପରେ ତ ପୁଆଲ୍ଟା ନେଇଥିସି ତ ଦେଖମା ଫେର୍ ଯଦି ମୌସମ୍ କେନ୍ତା କରୁଛେ, ବର୍ଷା ଆସ୍ବା ବାଗିର୍ ହେଲେ ତ ନି ଜଗାଏଁ, ଆଉ ଯଦି ନି ଆସ୍ବା ବାଗିର୍ ଲାଗ୍ଲା ହେଲେ ଜଗେଇଦେବି। ଆଉ ନେଇଥିସି ପହେଲା ପୁଆଲ୍। ଏବେଟା ଆମର୍ ସେଇନେ ସେ ଟିକେ ଟିକେ ଉଇଲ୍ ଦେଇଥିନୁ ଯେ ହେଟା ତ ଆମର୍ ଖାଇବାର୍ ଲାୟକ୍ ର ହେଇଗଲାନ। ଏଟା ଘିଚିକରି ନେଇଗଲେ ହେବା, କାଲ୍ ସକାଲେ ନେଇଯିବି ଏଟା। ସକାଲୁ ଇଆଡ଼କେ ଆସ୍ଲେ, ସକାଲୁ ଆସ୍ଲେ ଇଆଡ଼େ ହେଟାକେ ନେଇଯିବି। ଆଉ ଆମର୍ ହାଦେ ସେ ମଡ଼ିଆଟା ବି ଜଗାବାର୍ ହେଇଗଲାନ କହ ତ। କେନ୍ଦି କାମ୍ କରି ହେବା, ମାନେ ଟାଇମ୍ ବହରେଇକିରି ଯେ ସବୁ ଇଆଡ଼େ ସିଆଡ଼େ ହେଇଯାଉଛେଁ ଆଉ। ତ ଆଜି ଏଟା ଉପର ବେଲା ଟିକେ ଟାଇମ୍ ପାଇଛେଁ, ପଲ୍ହା ଟିକେ ହିଁ ପକେଇଦେବି କହୁଛେଁ ଯେ, ବାକି ଏଟା ବି ପଲ୍ହା ପକେଇ ପାରୁଛେଁ ଯେ କିଏ ଜାନିଛେ। ମୁଇଁ ଏଟା ସେ ପଲ୍ହା ଘିଚୁଥିନୁ ବେଲେ ନଲା ମାନେ ଇଆଡ଼େ ଲମେଇଥିଲି, ହେଟା ବି ନିହା ଠୁଲା, ଏଟା ଯେନ୍ତା କେନ୍ତା ପଡ଼ିଛେ ନ। ତାକେ ବି ଠୁଲେଇକିରି ନେଇଯିବାର୍ କଥା। ବାକି ପଲ୍ହାଟେ ବି ପକାବାର୍ ଲାଗି ଲେଟ୍ ହେଇଗଲାନ। ତ ଏଟା ଏଠେ ଆମର୍ ଏଠେ ଦାଦା ଘରର୍ ଏଠେ ପୁଆଲ୍ ଅଛେ ଏଠାନେ, ତ ପୁଆଲ୍କେ ପହଲା ନେଇଯୁ। ଏଟା ବସ୍ତା ଆନିଛେଁ, ବସ୍ତାରେ ପହଲା ଭରି ଦଉଁ, ନେଇଥୁଁ, ତାରପରେ ଯଦି ଟାଇମ୍ ମିଲବା ବେଲେ ପକେଇଦେବି। ତ ଏଟା ଦେଖ, ମୁଇଁ ଇନ ଏଟା ଘିଚି ଘିଚିକିରି ଭରିଛେଁ କହ ପୁଆଲ୍ ଗଦାନୁ, ଆର୍ ଇଦି ବସ୍ତା ଥି ଏଟା ଏନ୍ତା ଭରୁଛେଁ କହ ତ। ଏଟା ଗୁଟେ ହାତେ ମୋବାଇଲ୍ ଧରିକିରି ଏଥି ବସ୍ତାରେ ଭରଲା ବେଲେ ଟିକେ ଅସୁବିଧା ହଉଛେ। ତ ଠିକ୍ ଅଛେ, ପହଲା ଭରି ଦେସି ଆଉ ତାରପରେ ଦେଖାବି। ତ ରେଡି ହେଇଗଲା, ମୁଇଁ ଏଟା ବସ୍ତେ ଭରି ପକାଲି। ବସ୍ତେଟା ହେଇଯିବା ଲେଖା ଲାଗୁଛେ, ଯେତ୍କି ଯିବା ଦେଖମା, ହେଲେ ଫେର୍ ଆଉ ଟିକେ ନେମା ଆଉ। ତ ଦେଖ, ଏଟା ବସ୍ତାରେ ମୁଇଁ ଏଟା ଭରିଦେଲି। ଏଟା ଓଜନ ବି ଜିନିଷ୍ ହେ ବେଲେ ବୋହିକିରି ପଲାମା ଏନ୍ତା। ଓଜନ ତ ନି ଲାଗବାର୍, ବାକି ଧରବାର୍ ଲାଗି ଟିକେ ସୁବିଧା ନି ହେ, ସେଥିର୍ ଲାଗି ଅସୁବିଧା ହେ କହ ତ ଏଟା। ଠିକ୍ ଅଛେ, ଏଖେନ୍ ଯାଉଁ ପଲ୍ହାଟା ପକେଇଦେବି। ପଲ୍ହା ପକାମା କହ ତ। ଏଖେନ୍ ପୁରା କୁକରା ଏର୍ଚି ଦେଇଛେ ଏଟା। ତ ଏଠାନେ ଏଖେନ୍ କୁଡ଼ି କୁଡ଼ା କରି ଟିକେ ବନାମା ତାର୍ ଲାଗି ଜାଗା। ଜାମାଇ କୋବି ପଲା ପକଉଛନ୍, ଦେଖିପାରୁଥିବେ ଏଇଟା କରୁଛନ୍। ଲେଟ୍ ହେଇଗଲା ନା, ଲୋକ୍ ମାନେ ଜଗେଇ ଦେଲେ। ଜଗାଲାନୁ। ଅନ୍ଧାରେ ଗୋଟେ। ସେମାନେ ତ ଫାଷ୍ଟ। ଏଟା ଦେଖ, ଆମର୍ ବନ୍ଧାକୋବି ପଲା, ଫୁଲକୋବି, ବନ୍ଧାକୋବି କହେସି। ସୂରିୟା 60। ଏଟା ଦେଖ, ଏଟା ପକଉଛେଁ ମୁଇଁ ଏଖେନ୍। ମଗଶିରିଆ କହ ତ, କାର୍ତ୍ତିକିଆ ଏଖେନ୍ ସରିଗଲାନ ଟାଇମ୍ ବୋଲି ମଗଶିରିଆଟା ଏଖେନ୍ ପକଉଛେଁ ଏଟା। ମାମା ଇଆଡ଼େ ତାଙ୍କର୍ ସେ ଫୁଲ୍ ଟିକେ ଚାରା ପକଉଛନ୍ ଇଆଡ଼େ। ଆଉ ମୁଇଁ ଇଆଡ଼େ ପକେଇଦେଲିନ। ଆଉ ଇଆଡ଼େ ମୁଇଁ ଏଖେନ୍ ଦଉଛେ। ଫୁଲ୍ ଆଦେ 350 ଟଙ୍କା ଗୁଟେ 10 ଗ୍ରାମ୍ କେ। ପତଲା ପତଲା ଦେଲେ ଠିକ୍ ହେବା। ହେଥିର୍ ଲାଗି ଦୁଇଟା ବନେଇଛେଁ ମୁଇଁ ଇଟା। ବେଶୀ ମୋଟା ଦେଲେ ବେଶୀ ବନ୍ଧାକୋବି ଆନବି ବୋଲୁଥିଲ କି? ବନ୍ଧାକୋବି ଆନବି ଯେ। କୋବି ଟିକେ ପହେଲା ତ। ଏନ୍ତା କଥା ଏ। କତରା ଲେଇ ପକଉଛେ। ନି ଦିଶବାର ନା ଛୋଟ ଛୋଟ। ତ ଆପଣମାନେ ଦେଖ, ଦେଖିଥିବ କି ନିଜେ। ଦେଖ। ଫୁଲକୋବି ବିହନ ଆଜି ଦେଖ, ଏଇଟା ଏନ୍ତା ଦିଶଛି ଏଇଟା। ସୁରସୋ ବାଗି। ସୁରସୋ ବାଗିଟା ପୁରା। ଏଇଟା ମଞ୍ଜିଟା ତାର ଥିସି। ରେଡି ହେଇଗଲା। କେତେ ମେହନତ କରୁଛନ୍ ଆମର୍ ନୂଆ ଘର୍ ବନାବାର୍ ଲାଗି ନା? ହେଁ? ପୁରା ନିଥରି ଯାଉଛେ ପାଏନ୍। ମୌସମ କାଣା କରୁଛେ ଆଉ ନିଥରି ଯାଉଛେ ପୁରା।